ମହାକାଲ ବାବାଙ୍କର ଦର୍ଶନ କରି କରି ମନଟା ପୁରା ଶାନ୍ତି ଲାଗିଗଲା। ରେଲୱେ ଷ୍ଟେସନକେ ପହଞ୍ଚି ସାରଲା ପରେ ଅଟୋଟେ କରି କରି ଆମେ ଫେର ପହଞ୍ଚି ଗଲୁ ଆମର ହୋଟେଲକେ। ଆଉ ଆମେ ନେଇ ଯାଇଥିଲୁ ଡବଲ ବେଡ ବାଲା ରୁମ, ଯେନ କି ଆପଣମାନେ ଛଅ ଲୋକ ଆରାମ ସେ ରହି ପାରବେ। ଆଉ ଇନ ଆପଣମାନକୁ ଗିଜର, ଏସି, ଟିଭି ଆଉ ତାର ସାଙ୍ଗେ ଛୋଟ ବେଲକୋନି ବି ମିଲିଯିବା। ସବୁନ ଭଲ ଜିନିଷ ହେଲା ମହାକାଲ ବାବାଙ୍କର ମନ୍ଦିର ମାତ୍ର ଇନ 200 ମିଟର ଦୂରେ ଅଛି। ହୋଟେଲର ଡିଟେଲ୍ସ ଆଉ ପ୍ରାଇସ ଜାନବାର କେ ଚାହୁଁଛନ୍ ବେଲେ କମେଣ୍ଟ କରବେ, ମୁଇଁ ବତେଇ ଦେମି। ଫେର ଆମେ ରେଡି ହେଇକରି ବାହାରି ଗଲୁ ମହାକାଲ ବାବାଙ୍କର ଦର୍ଶନ କରବାର ଲାଗି। ବାବାଙ୍କର ଦର୍ଶନ କରି ଯିବାର ଆଗରୁ ପହଲା ଆମେ ସମସ୍ତେ ବାବାଙ୍କର ନାଁର ଟିକା ମାଖି ପକାଲୁ। ସେ ପାଖେ ଫେର ଭୋଗ ମିଲୁଥିଲା ତ ଆମେ ଭୋଗ ଘିନି ପକାଲୁ। ହୋଟେଲର ପାସେ ଥିଲା ବେଲେ ଆମେ ଏଟା ଚାଲି ଚାଲି ବାବାଙ୍କର ମନ୍ଦିର ପାସକେ ପୁରା ପହଞ୍ଚି ଗଲୁ। ଫେର ଟିକେ ଆଗକେ ଗଲା ପରେ ଦେଖଲି ଯେ ଭିଡ ଏତକିଟେ ଥିଲେ ଯେ କହେଲେ ନାଇଁ ସରେ। ଫେର ଏନ୍ତା ବ୍ୟାରିକେଡ ରାସ୍ତାରେ ଯାଇକରି ବାବାଙ୍କର ଦର୍ଶନ କରି କରି ଆମେ ଏଟା ବାହାରି ଗଲୁ। ମନ୍ଦିର ଭିତରେ ମୋବାଇଲ ଏଲାଉ ନାଇଁ ଥାଇ ବେଲେ ମୁଇଁ କିଛି ଭିଡିଓ ବନେଇ ନା ପାରଲି। ଭିତରେ ଆପଣମାନକୁ ବହୁତଟେ ଦେବାଦେବୀ ମନ୍ଦିର ମିଲିଯିବା, ତ ଦର୍ଶନ କରବାରଟା ନାଇଁ ଭୁଲବେ। ଫେର ଆମେ ଆସିଗଲୁ ଲଡ୍ଡୁ ପ୍ରସାଦ ନେବାର ଲାଗି, ଆଉ ଗୁଟେ ପ୍ୟାକେଟକେ 100 ଟଙ୍କା ଥିଲା। ବାବାଙ୍କର ଦର୍ଶନ କରି ସାରଲା ପରେ ଅଟୋଟେ କରି କରି ଆମେ ଫେର ବାହାରି ଗଲୁ ଆଉ କିଛି ମନ୍ଦିରମାନେ ବୁଲବାର ଲାଗି, ଯେନ୍ଟା କି ଆପଣମାନକୁ ନେକ୍ସଟ ବ୍ଲଗରେ ଦେଖବାର ଲାଗି ମିଲବା।